ମୋର୍ ନାଁ ଗନ୍ଧମାର୍ଦ୍ଦନ, ଗୁଟେ ପର୍ବତ। ମୋର୍ ଠାନ୍ କୋଶଲ ରାଏଜ୍, ଜନମ୍ ପୁର୍ଥିର ସିର୍ଜିନା ବେଲୁ। ମୋର୍ ମନର୍ କଥା ଆଏଜ୍ ମୁଇଁ ମୋର୍ ମନ୍ ଭିତରେ ଲୁକେ କରି ରଖି ନାଇଁ ପାରବାର୍। ମନ୍ଟା ସବୁ କଥାକେ ଭାବି ଭାବି ଗୁନ୍ଦଲେ ଘାଣ୍ଟି ହେଉଛେ। ହେତିର୍ ଲାଗି ମୁଇଁ କଥା କହି ନାଇଁ ପାରଲେ ଭି ମୋର୍ ତନ୍, ମନ୍ ଆଉ ଆତ୍ମାର୍ ଭାବନାକେ ମୋର୍ ଗଛ୍ ପତରର୍ ଶାଗୁଆ ରଙ୍ଗ ଥି ଲେଖୁଛେଁ। ଝରନ୍ ପାନିର୍ ଖୁଲଖୁଲ୍ ଶବଦ୍ ଥି ଫୁଟଉଛେଁ। ମୋର୍ ଦିହେଁ ବସା କରଲା ଚିରେମାନକର୍ କିଚିର୍ ମିଚିର୍ ଗୀତର୍ ସୁରେ ଜନଉଛେଁ। ମୋର୍ ଛାତି ଥି ଘର୍ କରଲା କନ୍ଦ୍, ସହରା, ବିଝାଲମାନକର୍ ମାନ୍ଦଲର ତାନ୍ ମାନ ଥି କହୁଛେଁ। ହଁ, ମୋର୍ ଭାବନାକେ ଯଦର୍ ବି ଆଏଜ୍ ମୁଇଁ ଠୋଲ୍ କରି ରଖି ନି ପାରମି, ମୁଇଁ ତ ଧରତୀନୁ ସରିଗଲେ ମୋର୍ କଥା କିହେ ଜାନି ନି ପାରନ୍। କଥା ଥି ଅଛେ, ଜନମ୍ ଥିଲେ ମରନ୍। ମୁଇଁ ଯେ ଅମର ଏଁ, ଇଟା ଭାବବାରଟା ମୋର୍ ମୁରୁଖପନ୍ ହେବା ସିନେ। ଯେନ୍ ଅଘଟନ୍ ମୁଇଁ ଦିହେଁ ପାର୍ କରିଛେଁ, ଯେନ୍ ଜିଞ୍ଚେରେର୍ ଶବଦ୍ ମୁଇଁ ସପନେ ଶୁନିଛେଁ, ସେଟା ଯେ ଦିନେ ସତ୍ ନି ହେବା, କିଏ କହି ପାରବା? ପର୍ବତର୍ ମନର୍ କଥା ସଭେ ଜାନୁନ୍, ମୋର୍ ଦୁଃଖକେ ସଭେ ବୁଝୁନ୍। ହେତିର୍ ଲାଗି ଆଏଜ୍ ମୁଇଁ ମୁହଁ ଫୁଟେଇ କରି ସବୁ କହୁଛେଁ। ଯେ ଯେତେବେଲେ ମନ୍ କରବେ, ମୋର୍ ଖାତାକେ ଉଲ୍ଟାବେ ଆଉ ପଢ଼ବେ। କିଛି ନି ହେଲେ ଗନ୍ଧମାର୍ଦ୍ଦନ ବୋଲି ପର୍ବତଟେ ଥିଲା ବୋଲି ହେତୁ ତ କରବେ। ମୋର୍ ଜନମ୍ ବାବଦେ ଯାହା ଜାନିଛେଁ କହୁଛେଁ। ତ୍ରେତୟା ଯୁଗେ ଯେତେବେଲେ ମହାପୁରୁ ରାମ ଆଉ ରାବଣ ସେନା ଭିତରେ ଲଢ଼େଇ ଚାଲିଥିଲା, ଲକ୍ଷ୍ମଣ ଚେତା ହରାଲେ। ମନ୍ତ୍ରୀ ଜାମ୍ବବାନ ପଠାଲେ ବୀର ହନୁମାନକୁ ବିଶଲ୍ୟକରଣୀ ଉଷୋ ଗଛ୍ ଆନବାର୍‌କେ ହିମାଲୟ ପର୍ବତକେ। ହେଲେ ହନୁମାନ ଗଛ୍ ଚିହ୍ନି ନି ପାରିକରି ବମେଇ ଗଲେ। ଆଉ ହିମାଲୟର ବଢ଼େ ଖଣେଟେ ଆନିକରି ଉଡ଼ି ଆଇଲେ ଲଙ୍କା ରାଏଜ୍‌କେ। ଲକ୍ଷ୍ମଣ ଭଲ୍ ହେଲା ଉତାରୁ ହନୁମାନ ସେ ପର୍ବତ ଖଣ ଧରିକରି ହିମାଲୟ ନଛାଡ଼ବାର୍‌କେ ଉଡ଼ଲେ। ହେତ୍କି ବେଲକେ ପର୍ବତର ଖଣେ ପଡ଼ଲା କୋଶଲ ରାଏଜେ, ଆର୍ ମୁଇଁ ହେଇଛେଁ ସେ ପର୍ବତ ଗନ୍ଧମାର୍ଦ୍ଦନ। ମୋର୍ ସିଂଘୁ ହୁରୁଦ୍ ଭିତରୁ ବାହାରୁଛେ ଅମୃତର ଝରନ୍। ଉତ୍ତର ଦିଗେ ଅଛେ ନରସିଂହନାଥ ଆଉ ଦକ୍ଷିଣ ଥି ହରିଶଙ୍କର। ଦୁହିଁ ଆଡ଼କେ ଦୁଇଟା ଝରନ୍ ବହି ଯାଉଛି ଦିନ୍ ରାଏତ୍ 12 ମାସ୍। କାଏଁ ଜେଠ୍ ମାସର୍ ଶୁଖା ଝାଉର୍ ଠି ଠି ଖରା କି ସରାବନ ଝଡ଼ି ଝକେର୍, 21 କଟି ଧୋବ୍ ଫର୍ ଫର୍ କାଁଚ୍ ବାଗିର୍ ଝକଲା ପାନିର୍ ଧାର୍ ଧରି ସବୁଦିନେ ଗୁଟେ ଲଏ, ଗୁଟେ ସୁରେ, ଗୁଟେ ଆକାରେ ବୋହି ଯାଉଛନ୍ ଦୁହି ଝରନ୍। ସୋସ୍ ମେଟଉଛନ୍ ମୋର୍ ଛୁଆ ପୁତା, ଚରେ ଚିରଗୁନ୍ ପଶୁ ଜନ୍ତୁ ଆଉ ମୋର୍ ଉପରେ ବସା କଲା ଲୋକମାନକର୍। ସେ ପାଏନ୍ ଥି ମିଶିଛେ ଚେରେମୁଲି ଉଷୋର୍ ଗୁନ୍ ଆଉ ଭକତମାନକର୍ ଲାଗି ମହାପୁରୁର୍ ଭକ୍ତି ଭରା ପୁଇନ୍। ହେତିର୍ ଲାଗି ତ ଲୁକେ ମୋର୍ ଝରନ୍‌ମାନକର୍ ଧାର୍‌କେ ଗଙ୍ଗା ମାତା ବଲି ଭାବସନ୍। ଆଉର୍ ଥରେ ଗାଧି କରି ବୁଡ଼୍ ପକେଇ ମୁନୁଷ୍ ଜନମର ପୁଇନ୍ ଅର୍ଜିସନ୍। ମୋର୍ ଦିହେଁ ଅଛେ ଆମ୍, ଚାର୍, ମହୁଲ୍, କେନ୍ଦୁ, ନାର୍ଗି ବାଗିର୍ ଫଲ୍ ଗଛ୍। ଲିମ୍, ହେର୍ଡା, ବେହେରା, ଅଏଁଲା, କୁରେ, ରହେନ୍, ପଡ଼କି, ଶତାବରୀ, ବାଦିଚାଙ୍ଗ, ପାଏନ୍, ବେଲ୍, ରକତ୍ ଚନ୍ଦନ, ପାତାଳ ଗରୁଡ଼ ଆଉର୍ ଶହ ଶହ ଉଷୋ ଗଛ୍, ଉଷୋ ଲହ। ଲୋକର୍ ବେବହାର୍ ଲାଗି ରହିଛେ ରେଙ୍ଗାଲ, ଶିଶୁ, ଗଭେର୍, ବିଝା, ହଲନ୍, ଭେରୁ, କରଲା ଗଛ୍ ଆଉର୍ ବାଉଁଶ୍ ବୁଟା, ସରଗି ଆଉର୍ ଫଲସା ଭନା। ମୋର୍ ଛାତି ଉପରେ ଗଛ୍‌ମାନେ ଡାକି ଆନସନ୍ ମେଘରାନୀକେ, ତାକର୍ ଉଚାଟ୍ ଶାଗୁଆ ରଙ୍ଗ ଦେଖେଇ। ମେଘରାନୀ ଭି କୁଡ଼ଲେଇ ଦେସନ୍ ବର୍ଷାର୍ ଧାର୍ ନିଜର୍ ସଁସେକେ ଢାଲ୍ଲା ବାଗିର୍। ବୈଶାଖ୍ ମାସର୍ ଝୋ ବି ହାର୍ ମାନସି ମୋର୍ ଗଛର୍ ଛଏଁରାର୍ ପାସେ। ହେତିର୍ ଲାଗି ସିନେ ମୋର୍ କୋଲ୍ କେଭେ ଖାଲି ନି ହୁଏ। ସବୁବେଲେ ଗଜଗଜଉଥିସି ଲୁକର୍ ଟହଲା ମରଲାଥି। ଉସ୍ତାର୍ ହେଲେ ମତେ ନୁରା ଲାଗଲେ ସଭେ ନର୍ଦି ଆଏସନ୍ ମୋର୍ ନିକେ ତାକର୍ ମନ୍ ଭୁଲାବାର୍‌କେ। ମୋର୍ ହୁର୍ଦର୍ ଚାଏଁ ପାଏନ୍ ଟିକେ ଲାଗି କି ମୋର୍ ଦିହେଁ ବଢ଼ଲା ଗଛ୍ ତଲର୍ ଛଏଁରାର୍ ହୁରହୁରିଆ ଧୁକା ଟିକେର୍ ଲାଗି। ଯେ ଯାଥିର୍ ଲାଗି ଅର୍ଦଲି କରିଛେ, ମୁଇଁ ସବୁ ଦେଇଛେଁ। ଗୁଟେ ବୁଆ ଆଉ ଗୁଟେ ମା ବାଗିର୍। ଭୋକ୍ କଲେ ଫଲମୂଲ୍, ଖରା ଚିଆଲେ ଛଏଁରା, ମୁଡ୍ ଢାବବାର୍‌କେ ଛାଏଁ ଲାଗି ଗଛ୍ ଆଉର୍ ବାଉଁଶ୍। ଦିହି ନସଲେ ଉଷୋ, ଜଞ୍ଜାଲରୁ ମନ୍ ଭୁତାବାର୍ ଲାଗି ମାକର୍‌ମାନକର୍ ଭବିଷ୍ ଆଉ ଚେରେମାନକର୍ ଗୀତ୍। ମୁଇଁ ଧରି ରଖିଛେଁ ମୋର୍ କୁଲେ ଚିତା, ଭାଲୁ, ବାଘ୍, ବର୍ହା, ସମ୍ବର୍, ଚିଥଲ୍, ଝାର୍, ବିଲେଇ, ଖରା, ମାକର୍ ଆଉର୍ କେତେ ଜନ୍ତୁ। ମୋର୍ ଘରକେ ଗହଲ୍ ଚହଲ୍ କରୁଛନ୍ ମୟୂର୍, କୁମ୍ହାଟି, ତିତିର୍, ପଣକା, ସୁଇଟି, କୁଇଲି, ରୁପ୍, ଚିଠେଇ, ମଏନା ବାଗିର୍ କେତେ ଚରେ। ମୋର୍ ସଁସେ ସବୁ ମନୁଷ୍, ଜନ୍ତୁ ଆଉର୍ ଚେରେମାନକର୍ ଗୁଟେ ଡୋର୍ ଥି ବାନ୍ଧି ରଖିଛେ। ଆଏଜ୍ ତକ୍ କିହେ ଜନ୍ତୁର୍ ହାବଡ଼େ ନି ପଡ଼ି କି କାହାକେ ସାଁପ୍ ଗପ୍ ବି ନି ଚାବି। ବୈଶାଖ ପୁନିର ଜନ କୁକିଆ ରାଏତ୍ ଥି ଭକତମାନେ ପାର୍ ହଉଥିସନ୍ ନରସିଂହନାଥନୁ ପାହାଡ଼ ଚଢ଼ିକରି ଆରଫାଲ୍‌କେ, ହରିଶଙ୍କରକେ, ଇ କଥାକେ ଭରସା କରି। କନ୍ଧ, ଗଣ୍ଡ, ସହରା, ବିଞ୍ଝାଲ ବାଗିର୍ କେତେ ଆଦିବାସୀ ଜାଏତ୍ ରହୁଛନ୍ ମୋର୍ ଆସ୍ରା ଥି। ଇମାନକର୍ ଜୀବନ ଜୀବିକା ହେଉଛେ ମୁଇଁ। ଇତିହାସ କହିଛେ, ମୋର୍ ଉପରେ ବନା ହେଇଥିଲା 2000 ବଛର ଆଗେ ବୌଦ୍ଧ ଧର୍ମର ଗୁରୁ ଆରୁ ଚେଲାମାନକର୍ ଆଶ୍ରମ। ଇଠାନୁ ବି ସେମାନେ ଫଇଲେଇଥିଲେ ବୁଦ୍ଧଂ ଶରଣଂ ଗଚ୍ଛାମି ମହାମନ୍ତ୍ର। ବୌଦ୍ଧ ଗୁରୁ ଦାର୍ଶନିକ ଇନ୍ଦ୍ରଭୂତି ଆରୁ ଲକ୍ଷ୍ମୀଙ୍କରା ସେମାନକର୍ ବଜ୍ରଯାନ ଆଉର୍ ତାନ୍ତ୍ରିକ ଧାରା ଥି ଲୁକ୍‌କୁ ଦୀକ୍ଷା ଦେଉଥିଲେ। ମୋର୍ ଛୁଆମାନେ ଜଙ୍ଗଲି ହେଇଥିଲେ ବି ମହାପୁରୁ ପାଖ୍‌କେ ଯାଇ ପାରିଥିଲେ ଆଉ ତାକର୍ ସେବାର ମଉକା ପାଇଥିଲେ। ହରିକନ୍ଧ ଆଉ ତାକର୍ ଭାଇ ସହଦେବ କନ୍ଧ, ସେମାନକର୍ ଘରବାଲି ଯମୁନା ଆଉର୍ ରୁଦନା ଭାଇକ୍ କରିଥିଲେ ନରସିଂହ ମହାପ୍ରଭୁକେ ପହେଲା କରି ବେଲ୍ ଗଛ୍ ତଲେ ପୂଜା କରିଥିଲେ। ମୋର୍ ଦୁହିଁ ପାଖେ ଦୁଇଟା ପୁଇନ୍ ଭୁଇଁ, ମୋର୍ ଦୁହିଁ ଫାଲେ ଦୁଇଟା ଗଙ୍ଗା। ମୁଇଁ କୁରୁତ୍ କୁରୁତ୍ ଏଁ ସେ ତାକର୍ ନ, ଯେ ମତେ ସିର୍ଜନା କରିଛନ୍। ଇଟା ଜାନ୍ଲା କଥା ଏ, ମୁକ୍ତାର୍ ଲାଗି ସାମକୋଲର୍ ପରାନ୍ ଯାଏସି। ମୋର୍ ଗର୍ଭେ ଭରିଛେ ଦାମିକା ବକ୍ସାଇଟ୍ ପଖନ୍। ଇତାର୍ ଉପରେ ସମକ୍ରିର୍ ନଜେର୍। ଥରେ ଥରେ ଡାକ୍ତର ଯେନ୍ତା ଗର୍ଭିନା ମାକେ ଦେଖିକରି ପଚରାସନ୍, ମାକେ ଚାହୁଁଛ କି ଛୁଆକେ? ହେନ୍ତା ମୋର୍ ବୈରୀମାନକର୍ ଖିଆଲ୍, ମୁଇଁ ନିଜକେ ବଞ୍ଚାମି କି ମୋର୍ ଛୁଆମାନକୁ? ମୁଇଁ ସରିଗଲେ ମୋର୍ ଛୁଏ ଛୁଏଁଡ଼ ହେଇଯିବେ। ମୋର୍ ପେଟେ ଥରେ ଲାତ୍ ଖାଇଥିଲି 80 ସାଲ୍ ଆଡ଼କେ, ହେଲେ ବର୍ତ୍ତି ଗଲି। ଧଏନ୍ ଧଏନ୍ କର୍ମି ମୋର୍ କାହ୍ନା ବାଗିର୍ ଛୁଆକୁ। ଦେବକୀର୍ ଗର୍ଭଥି ଜନ୍ମି କରି କଂସ ମାମୁକେ ମାରବାର୍ ଆଘନୁ ତାହାକେ ଯେନ୍ତା ଡରେନ୍ ଦେଲେ, କହ୍ନେଇ ବିଜଲି କନିଆର୍ ମୁହଁନୁ, ହେନ୍ତା ଥରେ ଦବକେଇଛନ୍ ବୈରୀମାନକୁ। ହେଲେ ଏଭର୍ କଂସ ଜୁଗିଛେ ଦେବକୀର୍ ଅଷ୍ଟମ ଗର୍ଭକେ। ତିଆର୍ କରି ରଖିଛେ ପୁତନାକେ, ଯେ ଜନମ୍ ଛୁଆକେ ଜହର୍ ସାନ୍ଲା ଥନ୍ ପିଆବା। ସଜ୍ କରି ରଖିଛେ ଆଠ୍ ପହେଲମାନକୁ ଯୁଝବାର୍‌କେ। ଖୁଏଇ ପୁଏଇ ଧୁମା କରି ରଖିଛେ କୁବଲୟା ହାତୀକେ, ପଖନ୍ ବାଗିର୍ ପାହାତି ରେଢ଼ା ମାରବାର୍‌କେ। ମୋର୍ ଜୀବନଟା ସବୁବେଲେ ଧୁକୁର୍ ପୁଚୁର୍ ହେଉଛେ। ମୋର୍ ସାଙ୍ଗର୍ କେତେ ପର୍ବତ ଢୁଲି ଗଲେନ ବୈରୀମାନକର୍ ତାବଲର୍ ଚୁଟେ। ହେ ଦେଖ, କେନ୍ତା ଗୁର୍ରେଇ କରି ଦେଖୁଛନ୍ ହେମାନେ। ମୁଇଁ ମରିଗଲେ ମୋର୍ ଛୁଆ କେନ୍ତା କରବେ? ମୋର୍ ଛାତିର୍ ଅମୃତ ଧାର୍ ବୋହିବା ତ? ମତେ ଆସ୍ରା କରି ଟୋଲ୍, ମହୁଲ୍, ଚାଁର୍, କେନ୍ଦୁ, ଆମ୍, ସଁକଲି ବିକି ପେଟ୍ ପୁସ୍ଲା ଲୁକେ କେନ୍‌କେ ଯିବେ? ମତେ ମାଟି ମିଶେଇ ନେଲେ ମୋର୍ ଦିହେଁ ବଢ଼ଲା ଗଛ୍ ଖୁଟ୍ ରହେବା ତ? ମୋର୍ ଦିହିଁ ବର୍ଷା ରାନୀର୍ ସଁସେତି ଫେର୍ ଭିଜ୍‌ବା ତ? ଚରେଇମାନେ, ଜତୁମାନେ କେନେ ରହେବେ? ହଁ, ହନ୍ତା ସୁନା ପିନ୍ଧଲା ଠେଠର୍ ମାର୍ ଖାଏବାର୍ ପଡ଼୍‌ସି। ମୋର୍ ଗର୍ଭେ ତ ଧନ୍ ଅଛେ, ଚୋର୍ ଆଏବେ ଆଉ ଲୁଟ୍‌ବା। ଇଟା ମୋର୍ ଫଟା କପାଲେ। ମୋର୍ ଉତାରେ ଆଏବାର୍ ଦିନର୍ ମୋର୍ କଥାମାନେ ଲିଖବାର୍ କବାର୍ ତୁମର୍ ମାନକର୍ ହାତେ ସଁପିଦେଲି। ମୋର୍ ଜୀବନ୍ ଆଉ ମରନ୍ ତୁମର୍ ହାତେ। ମୁଇଁ ବଞ୍ଚିଥିଲେ ଏନ୍ତା ଫେର୍ ଭାବ୍‌ମି, କହେମି ଆଉର୍ ଲିଖ୍‌ମି। ସାହୁଆ ଗଛ୍‌ମାନେ ପତର୍ ହଲେଇ ତୁମର୍ ମନ୍ ଉସତ୍ କରବେ। ଝରନର୍ ପାଏନ୍ ଧାର୍‌ମାନେ ତୁମର୍ ଦିହେଁ ଛିଚ୍‌ରି କରି କୁତ୍‌କୁତାବେ। ମୟୂର୍‌ମାନେ ଫେର୍ କଲା ମେଘ୍ ଦେଖି ପଏଁଖ୍ ଛତା ମେଲେଇ ନାଚ୍‌ବେ। ମାକର୍‌ମାନେ ଫେର୍ ଇ ଡାହିନୁ ସେ ଡାହି ଡେଗି ଡେଗି କୁଦି କୁଦି ତୁମର୍ ଛୁଆକୁ ହସାବେ। ଆଉ ଯଧର୍ ବି ମୁଇଁ ମରିଯିମି, ତୁମେ ଇ ଡାଏରୀ ପଢ଼ି ସୁର୍ତା କରବ, ଗନ୍ଧମାର୍ଦ୍ଦନ ବଲି ପର୍ବତଟେ ଥିଲା।